ଆଜି ଟିଫିନରେ ମୋର୍ ମା ଉପମା ବନେଇଛନ୍। ଉପମା ସାଙ୍ଗେ ଖଟା, ୱାଃ, ଭଲ୍ ଲାଗ୍ସି। ଆପଣମାନେ ବି ଉପମା ସାଙ୍ଗେ ଖଟା ଖାଇବେ, ତାର୍ କେନ୍ତା ଟେଷ୍ଟ ମତେ କମେଣ୍ଟରେ ବତାବେ। ଇଟା ମୋର୍ କାକା, ମୋର୍ ଦାଦା, ମୋର୍ ବାପା, ମାମା ସଭେ ବଇଛୁଁ। ମୋର୍ ବାପା ଏଟା ଖାଇ ବଇଛନ୍। ଭଲ୍ ଲାଗୁଛେ। ଏଟା ମୋର୍ ବାପା, ଏଟା ମୋର୍ ମାମା। ମୋର୍ ଖାନା ପିନା ସରିଲା, ମୁଇଁ ଆଜି ନୂଆ ଡିଶ୍ଟେ ବନାମି। ଇଟା କାଣା, ଇ ପରିବାଟା ଆପଣମାନେ ତ ସଭେ ଚିହ୍ନିଥିବେ। ମୁଇଁ ମୋର୍ ଷ୍ଟାଇଲରେ ଇଟାକେ ରାନ୍ଧ୍ମି। ଶିମ୍ବରେ ଇଟା ମୋର୍ ମା ଆଳୁ ବାଇଗଣ ଟିକେ କାଟି ଦଉଛନ୍। ଶିମ୍ବରେ ଆଳୁ ବାଇଗଣ ଦୁଇଟା ଦେବ ବେଲେ ତାର୍ ଟେଷ୍ଟ ଅଲଗା। ଶିମ୍ବ, ଆଳୁ, ବାଇଗଣକେ ଭଲସେ ମୁଇଁ ଧୁଇଦେମି, ରାନ୍ଧ୍ମି। କଢ଼େଇରେ ପାଣି ଟିକେ ଗରମ୍ କରିଦେଇଥିଲି ଆଘ, ଗରମ୍ ହେଇସାରିଲା ପରେ ପକେଇଦେମି ସେଟାକେ। କଥା କାଣା କି ପାଣି ଯଦି ଗରମ୍ ନାଇଁ ହେଇଥିବା ଆର୍ ପକେଇଦେବ, ପରିବା ସେଙ୍କରେଇ ଯାଏସି। ନୁଣ ପଛେ ଦେଲେ ନାଇଁ ଭେଦେ, ହେ ଦେଇଦେଲେ ଭେଦି ଯାଏସି। ଆର୍ ଟିକେ, ଆର୍ ଟିକେ ବୁଡ଼ା। ଇଟା ଶିମ୍ବକେ ସିଝେଇ ଦେଲି। ତାପରେ ଶିମ୍ବକେ ରାନ୍ଧବାର୍ ହେଲେ କାଣା କାଣା ଲାଗ୍ସି କହୁଛେଁ ଶୁନ। ବେସନ ଟିକେ କାଢ଼ଲି। ସେଥିରେ ରସୁଣ ଟିକେ, ଲଙ୍କା ଟିକେ ଦେଇକରି ଗ୍ରାଇଣ୍ଡିଙ୍ଗ କରିଦେମି। ବେସର ରେଡି ହେଇଗଲା, ତାପରେ ଏଇଟା ଟମାଟୋ କାଟମି। ବେସର ତିଅଣ ମାତ୍ରକେ ଟମାଟୋ ଅଧିକା ଲାଗ୍ସି। ମୋର୍ ସବୁ ରେଡି କରୁନ୍ କରୁନ୍ ପରିବା ସିଝି ଗଲାନ। ପରିବାକେ ଇଟା ଉଲ୍ଦି ଦେମି। ତାପରେ ବେସରକେ କଷମି। ପହେଲା କଢ଼େଇ ବସେଇ କରି ତେଲ ଟିକେ ଦେଇଦେଲି। ତେଲ ଗରମ ହେଇ ସାରିଲା ପରେ ସୁର୍ଷୋ ଟିକେ ଦେଲି। ସୁର୍ଷୋ ଫୁଟି ସାରିଲା ପରେ ଟମାଟୋ ଟିକେ ଦେମି। ଟମାଟୋ ଭଲସେ ଖଡି ହେଇଗଲେ ବେସରକେ ଲଗେଇଦେମି। ବେସରକେ ଯଦି ତେଲରେ ଭାଜବେ ପିତା କରସି, ହେଥିର୍ ଲାଗି ଟମାଟୋ ଲଗେଇ ସାଇଲେ ତାକେ ପକେଇଦେଲେ ପିତା ନାଇଁ କରି। ବେସର ଟିକେ ଫୁଟିଗଲେ ଶିମ୍ବକେ ଲଗେଇଦେମା। ତାପରେ ତାକେ ଭଲସେ ଫୁଟବାର୍ ଲାଗି ଛାଡ଼ିଦେମା। ଇତାକେ ସବୁଆଡ଼େ ଭଲସେ ଗୁଲେଇଦେମା, ଯେନ୍ତା କି ସବୁଆଡ଼େ ବେସର ଲାଗିଯିବା। ମୋର୍ ଭିଡିଓ ଆପଣମାନକୁ ଯଦି ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରିଦେବେ ଆର୍ ବେଲ୍ ଆଇକନ୍‌କେ ଦବେଇ ଦେବେ।